ମା ସମଲେଇ। ଆମେ ବାହାରି ଯାଇଛୁଁ ପିକନିକ୍ ଯିବାର୍ ଲାଗି। ତ ଆମେ ଇଟା ପହଞ୍ଚିକି ମୋର୍ ମା ରାନ୍ଧବାର୍ଟା ଷ୍ଟାର୍ଟ କରୁଛେ, ଆଉ ଆଣ୍ଟିମାନେ ସବୁ କଟା ବଛା ଆଉ ଆଜ୍ଞା ମାଂସ ରାନ୍ଧୁଛନ୍। ତ ମୁଇଁ ଇଟା ପଲେଇ ଆଇଛେଁ ଟିକେ ଜଲପରୀ ହେବାର୍ ଲାଗି ପାନିକେ। ତ ପାନିକେ ଦେଖିକି ଟିକେ ମତେ ବହୁତ୍ ଖୁସ୍ ଲାଗିଗଲା। ମୁଇଁ ମନେ ମନେ ଭାବିଦେଲି ମରିନା ବିଚ୍କେ ଆସିଛେଁ, ଲେକିନ୍ ହେଟା ତ ମୋର୍ ଜୀବନେ ନାଇଁ ହୁଏ। ତ ଇଟା ହଉଛେ ଆମର୍ ତେଲ୍ ନଦୀ, ଯେନ୍କେ ଆମେ ପିକନିକ୍ କରି ଆସିଛୁଁ। ତାପରେ ମୋର୍ ଗୋଡ଼୍ ଟିକେ ଦେଖେଇକି ମୁଇଁ ଟିକେ ପାନିକେ ଖେଲି ଦଉଛେଁ। ତ ଆପଣମାନେ ବି ଦେଖୁନ୍, କେତେ ସୁନ୍ଦର୍ ଇ ଜାଗା ହେଇଛେ, କେତେ ଭଲ୍ ହେଇଛେ, ଲେକିନ୍ ପାନି ଦୂର୍ ଦୂର୍ ତକ୍ ନାଇଁ ଦିସ୍ବାର୍। ତ ଇଟା ଆମର୍ ଭୁଜି ଖାଇଲା ବେଲର୍ କଥା ଏ। ଦେଖୁନ୍, ମୁଇଁ ତ କେଞ୍ଚି ମୁଡ଼ଉଛେଁ। ତ ଇଟା ଆମେ ଭୁଜି ଖାଇକି ସମସ୍ତେ ବହୁତ୍ ମଜା କରିକି ଘର୍ ଯିବାର୍ କଥା ଭାବୁଥିସୁଁ। ତ ଆପଣମାନଙ୍କୁ ମୋର୍ ମିନି ବ୍ଲଗ୍ କେନ୍ତା ଲାଗଲା, ଜରୁର୍ ବତାବେ କମେଣ୍ଟରେ, ଆଉ ଇନଷ୍ଟାରେ ଫଲୋ କରିଦେବେ, ଆଉ ୟୁଟ୍ୟୁବରେ ଦେଖିଲେ।